ହ୍ୟାଲୋ, ମୁଇଁ ସ୍ନେହା ଆପଣମାନକେ ସ୍ୱାଗତ କରୁଛେଁ ଆଲୁ ଭଜା ଭ୍ଲଗ୍‌କେ। ତ ଚଲ, ଆଜ୍ ଗୁଟେ ଆଲୁ ଭଜାର ନୂଆ ରେସିପି ବତଉଛେଁ, ହେଟା ବି ବିହାରୀ ଷ୍ଟାଇଲ୍ ଥି, ହେଲା। ଥରେ ଟ୍ରାଏ କରବ, ଭଲ୍ ଲାଗଲା ବେଲେ କମେଣ୍ଟ କରବ, ହେଲା। ପହଲା ତ ଆଲୁକେ ଏନ୍ତା କରିକିନା କାଟି ପକାବେ, ସେନୁ ପାଏନ୍ ଥି ଟିକେ ଧୁଇଦେବେ। ମସଲା ଥି ନେବେ ସୁର୍ସୋ, ଜିରା, ଶୁଖା ଲଙ୍କା, ଲେସୁନ୍ ଆଉ ପାଏନ୍ ଟିକେ ଦେଇକରି ତାକେ ବାଟିଦେବେ। ତାପରେ ସୁର୍ସୋ ତେଲ୍ ନେଇଯିବେ, ଜିରା, ଶୁଖା ମିର୍ଚା, ପିଆଜ୍ ନେଇଯିବେ ଟିକେ, ଆଲୁକେ ତେଲ୍ ଥି ଟିକେ ଭାଜିଦେବେ। ତାପରେ ସାଇଡ଼୍ କରିକିରି ମଝାନେ ଯେନ୍ ବାଟିଥିବାର ମସଲାକେ ହେନେ ଦେଇଦେବେ। ଟିକେ କଷି ହେଇ ଆସ୍ଲା ବାଦ୍ ସେନେ ହଲ୍ଦି, ମିର୍ଚା ଗୁଣ୍ଡ ଟିକେ ଦେଇକରି ତାକେ ଭଲ୍‌ସେ ଟିକେ ସିଝବାର୍ ଲାଗି ଦେବେ। ତାପରେ ନୁନ୍ ଦେଇଦେବେ, ଏଭରେଷ୍ଟ ମସଲା ଦେଇଦେବେ। ତାପରେ ଟିକେ ଢାପି ଦେଇକିନା ତାକେ ସିଝବାର୍ ଲାଗି ଛାଡ଼ିଦେବେ। ହେଇଗଲା ଆଲୁ ଭଜା। ଇ ତ ଖାଇକରି ବହୁତ ଭଲ୍ ଲାଗୁଛେ କହେଲା। ବହୁତ ଟେଷ୍ଟି ହେଇଛେ, ଆପଣମାନେ ବି ଟ୍ରାଏ କରବେ। ରହୁଛୁଁ, ଜୟ ମା ସମଲେଇ।